ଜୟ ମା ସମଲେଇ ସାଙ୍ଗମାନେ, ଆର୍ ଗୁଟେ ନୂଆ ରେସିପିକେ ନେଇକରି ଆପଣମାନଙ୍କୁ ସମସ୍ତଙ୍କୁ ମୋର୍ ଚ୍ୟାନେଲରେ ୱେଲକମ୍ କରୁଛେଁ। ଆଜି ମୁଇଁ ବନାବାର୍ ଲାଗି ଯାଉଛେଁ ଉପମା, ଯେନ୍ଟା କି ଭିଡିଓଟାକେ ଲାଷ୍ଟ ଯାଏ ଦେଖୁନ୍, କେନ୍ତା ଲାଗଲା ଯେ କମେଣ୍ଟ, ଲାଇକ୍, ସେୟାର କରିଦେବେ। ଚାଲୁନ୍ ଦେଖମା ଉପମା କେନ୍ତା ବନିଛେ ଯେ। ଇ ସବୁକେ ନେଇକରି ମୁଇଁ ଆଜି ଉପମା କରବାର୍ ଲାଗି ଯାଉଛେଁ। ଦେଖୁନ୍, ଏତ୍କି ହିଁ ମୁଇଁ ନେଇଛେଁ। ଆର୍ ଆପଣମାନେ ଚାହିଁଲେ ଅଧିକା ନେଇପାରବେ ଭେଜିଟେବୁଲ୍ ଗୁଡ଼ା। ଇଟା ଦେଖୁନ୍, ଇଟା ଲାଲ୍ ଚନା, ଇଟା କୋବି, ଆଉ ଇଟା ବିନ୍ସ, ଇଟା ବାଦାମ ନେଇଛେଁ, ଆଉ ଇଟା ଛୋଟେ ଆଲୁ ମୁଇଁ କାଟିକରି ନେଇଛେଁ। ଆଉ ଇଟା ଦେଖୁନ୍, ଇଟା ଛୋଟ୍ କପ୍ରେ କପେ ମୁଇଁ ନେଇଛେଁ ସୁଜି। ସୁଜିକେ ଦେଖୁନ୍, କଢ଼େଇ ଗରମ ହେଲା ପରେ ଇଟା ମୁଇଁ ଦେଇଦେଲି, ଯେନ୍ଟା କି ଇଟା ଟିକେ ଟିକେ ମୁଇଁ ଭାଜ୍ମି, ଟିକେ ଟିକେ ଭାଜ୍ଲା ନିଖେନ୍ ଟିକେ କର୍ମି, କାଏଁ କି ସୁଜିର କଞ୍ଚାପନଟା ଟିକେ ଅଲଗି ଯିବା। ହେନ୍ତି ଦେଇଦେଲେ ନା ଟିକେ ଭଲ୍ ନି ଲାଗେ, କଞ୍ଚା କଞ୍ଚା ଲାଗୁଥିସି। ଆଉ ଦେଖୁନ୍, ଇଟା ବ୍ରାଉନ୍ କଲର୍ ହେଇଗଲାନ, ତାର୍ ମାନେ ଆମର୍ ସୁଜି ହେଇଗଲାନ ଅଲରେଡ଼ି। ଆଉ ଇଟା ଦେଖୁନ୍, ଆଉ ଗୁଟେ କଢ଼େଇରେ ଇଟା ମୁଇଁ ଦେଇଦେଲି, ସୋରିଷ ତେଲ୍ ଦେଇଦେଲି। ସୋରିଷ ତେଲ୍ ଦେଇ ସାରିଲା ପରେ ଇଟା ମୁଇଁ ପାଞ୍ଚ ଫୁଟନ୍ ଦେଇଦେଲି। ପାଞ୍ଚ ଫୁଟନ୍ ଦେଇ ସାରିଲା ପରେ ଇଟା ଯେତେ ବି ଭେଜିଟେବୁଲ୍ କାଟିଥିଲି, ଇଟା ସବୁକେ ଦେଇଦେଲି। ତାପରେ ଇଟା ଦେଖୁନ୍, ପାତିଆରେ ମୁଇଁ ଟିକେ ତାହାକେ କିନ୍ଦ୍ରା କୁନ୍ଦ୍ରି କରୁଛେଁ। ଇଟା ଆମର୍ ପିଆଜ୍ ଆଉ କାରି ପତର୍କେ ମୁଇଁ ଲାଷ୍ଟରେ ଦେଲି, ଯେନ୍ଟା କି ଲାଷ୍ଟରେ ଦେଲେ ଟିକେ ବହୁତ ବଢ଼ିଆ ଲାଗ୍ସି। ଇଟା ନୁନ୍ ଦେଇଦେଲି ସିଝବା ବୋଲିକିନା। ତାପରେ କଭର୍ କରିଦେଲି। କଭର୍ କରି ସାରିଲା ପରେ ଇଟା ଅଲଗେଇ କରି ଇଟା ମୁଇଁ ହଲ୍ଦି ଟିକେ ଫିର୍ ବି ଦେଇଦେଲି। ହଲ୍ଦି ଟିକେ ଦେଇ ସାରିଲା ପରେ ଫିର୍ ଆର୍ ଥରେ ପାତିଆକେ ମୁଇଁ ଟିକେ ହଲେଇ ହୁଲା ଦଉଛେଁ। ଦେନ୍ ତାପରେ ଇଟା ଦେଖୁନ୍, କେତେ ବଢ଼ିଆ ଭାବରେ ହେଇଗଲାନ। ଦେନ୍ ତାପରେ ଯେତେ ମୁଇଁ ସୁଜି ଆନିଥିଲି, ସେ କପ୍ରେ 2 କପ୍ ମୁଇଁ ପାନି ଦେଇଦେଲି। ପାନି ଦେଇ ସାରିଲା ପରେ ଟିକେ ହାଲକା ଫୁଲକା ଚିନି ଦେଇଦେଲି। ଚିନି ଦେଇ ସାରିଲା ପରେ ଏବେକା ମୁଇଁ ସୁଜିକେ ଛାଡ଼ିଦେଲି। ତାପରେ ଇତାକେ ମୁଇଁ ପାତିଆରେ ଟିକେ ଘଣ୍ଟା ଘୁଣ୍ଟି କରିଦେମି ଏବେକା। ଯଦି ଆପଣମାନେ ଯଦି ଚାହିଁବେ, ଚିନି ସ୍କିପ୍ କରିପାରବେ। ଚିନିଟା ଦେଇଦେଲେ ଟିକେ ମତେ ଭଲ୍ ଲାଗ୍ସି, ହେଥିର୍ଲାଗି ମୁଇଁ ଚିନି ଟିକେ ଦେଇଦେଲି। ତାପରେ ତାକେ କଭର୍ କରିଦେଲି 2 ମିନିଟ୍ ତ। 2 ମିନିଟ୍ ପରେ ଦେଖୁନ୍, ଟିକେ ଫୁଲି ଫୁଲି ଗଲାନ ସୁଜିଟା। ଦେଖୁନ୍, କେତେ ବଢ଼ିଆ ହିସାବରେ ଫୁଲି ଫୁଲି ଯାଇଛେ। ଯେତେ ବି ଭେଜିଟେବୁଲ୍ ଥିଲା, ସବୁ ସିଝି ଯାଇଛେ। ଆଉ ଏଇଟା ଦେଖୁନ୍, କାଢ଼ି ନେଲି ମୁଇଁ ଖାଇବାର୍ ଲାଗି। ଆଉ କେନ୍ତା ହେଇଛେ ଯେ କମେଣ୍ଟ କରବେ, ଲାଇକ୍ କରବେ, ସେୟାର କରବେ। ଦେଖୁନ୍, କେତେ ବଢ଼ିଆ ହିସାବରେ ବହୁତ ଇଜିଲି ହେଇଗଲା, ବହୁତ ଇଜି ରେସିପିଟିଏ। ଯଦି ମୋର୍ ଚ୍ୟାନେଲ୍କେ ନୂଆ ଆସିଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଆଉ କମେଣ୍ଟ କରବାର୍ ନାଇଁ ଭୁଲବେ। ବାଏ ବାଏ, ଟାଟା।